ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ଆଜିର ଭ୍ୟୁ ଆମର୍ ସାଇଡ଼୍ର। ଆଜି ବହୁତ ବର୍ଷା ହେଲା ଆଉ ଘିଡ଼ଘିଡ଼ି ବି ଦେଲା। ତ ବର୍ଷା ଛାଡ଼ିଛେ ବେଲେ ଇଟା ମୁଇଁ ବାହାରିଛେଁ ଟିକେ ଭିଡ଼ିଓ କ୍ୟାପଚର୍ କରବାର୍ ଲାଗି। ଏନ୍ତେ ତ ବେଶୀ ଭିଡ଼ିଓ ବନେଇ ନି ପାରବା, ଆଜକାଲ୍ ବ୍ଲଗ୍ ବନେଇ ନି ପାରବା। ତ ଭାବଲି ଟିକେ ରହୁଛେ ଯେନ୍ସିଟା ହେଲେ ବ୍ଲଗ୍ରେ ଛାଡ଼ିଦେମି କହିକରି। ତ ଦେଖୁନ୍ ଆମର୍ ଇଆଡ଼େର ଭ୍ୟୁ ଏତେ ମସ୍ତ ଲାଗୁଛେ ନା, ବଢ଼ିଆ ଲାଗ୍ସି। ଉପରେ ବାଦଲ ବି ଛାଇଛେ। ଦେଖୁନ୍, ଫେର୍ ଟିକେ ବର୍ଷା ହେବା ଲେଖେ ଲାଗୁଛେ। ମୁଇଁ ଯେତେବେଲେ ଛୋଟ୍ ଥିଲି, ଏନ୍ତେ ବର୍ଷା ହୁଏ, ବର୍ଷା ହେଇକରି ଛାଡ଼ି ଯାଏ ବେଲେ ବାହାରକେ ବାହାରି ଯାଏ ବୁଲବାର୍ ଲାଗି, ମାନେ ଦେଖବାର୍ ଲାଗି ମଜା ଲାଗେ ବାହାରେ। ତ ଏଛେନ୍ ବି ହେନ୍ତେ, ମାନେ ବର୍ଷା ଛାଡ଼ିଗଲେ ବାହାରି ବାହାରି କରି ଟିକେ ବୁଲାବୁଲି କରବାର୍କେ ଭଲ୍ ଲାଗ୍ସି। ଆଉ ଛୁଆମାନେ ତ ଶୁଇ ପଡ଼ିଛନ୍, ତ ମୁଇଁ ଟିକେ ବୁଲାବୁଲି କରସି। ଇଆଡ଼େ ଦେଖୁନ୍, ଖେତ୍ରେ ପାନି ଟିକେ ଟିକେ ଭରିଛେ, ବାକି ଇଆଡ଼େ ଖୁବ୍ ଭରି ଯିସି ପାନି ବର୍ଷା ହେଲେ। ଏତେ ପତ୍ରେ ନିହା ଭରେ, ପୁରା ଉଛଲି ଯିସି ବହୁତ ବର୍ଷା। ଆଉ ଇଆଡ଼େ ଦେଖୁନ୍, ମସ୍ତ ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ, ମସ୍ତ। ଏଇ ବର୍ଷା ମାସେ ଗ୍ରୀନ୍ ଗ୍ରୀନ୍ ଦିଶଲେ ବହୁତ ବଢ଼ିଆ ଲାଗ୍ସି। ସବୁଆଡ଼େ ଦେଖୁନ୍ କେନ୍ତା ଲାଗୁଛେ। ତ ଫ୍ରେଣ୍ଡସ୍, ମତେ ଆପଣମାନଙ୍କର ସପୋର୍ଟ ଦରକାର, ଆଉ ଆପଣମାନେ ସପୋର୍ଟ ନି କଲେ କିଛି ନି ହୁଏ। ତ ଆପଣମାନେ ମତେ ସପୋର୍ଟ କରୁନ୍, ଯେନ୍ତିକି ମୁଇଁ ଆଗକେ ଆହୁରି ଆପଣମାନଙ୍କର ଲାଗି ଭଲ୍ ଭଲ୍ ଭିଡ଼ିଓ ଆଣିପାରମି। ଆଉ ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଯିଏ ନୂଆ ଅଛନ୍ ତାହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ ଫ୍ରେଣ୍ଡସ୍, ଏତ୍କିରେ ମୋର୍ ଭିଡ଼ିଓ ଟିକେ କରୁଛେଁ, ବେଶୀ କଲେ କାଏଁକି ବହୁତ ଲମ୍ବା ହେଇଯିବା। ତ ନେକ୍ସଟ ଦେଖା ହେମା ଆର ବ୍ଲଗ୍ରେ। ଟାଟା, ବାଏ ବାଏ।